ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜସ୍ନା ସମ୍ବଲପୁରୀ ବ୍ଲଗ୍‌କେ ବହୁତ ବହୁତ ସ୍ୱାଗତ। ଆଜ୍ ହଉଛେ ଗୁରୁବାର, ଆଜ୍ ହଉଛେ 26 ଜାନୁଆରୀ ଆଉ ସରସ୍ୱତୀ ପୂଜା। ସରସ୍ୱତୀ ପୂଜା ଉପଲକ୍ଷେ ବହୁତ ବହୁତ ଅଭିନନ୍ଦନ ଆପଣମାନକେ। ଆଉ ଚାଲୁନ୍, ମୁଇଁ ଆଜ୍ ଆମର୍ ଗାଁର, ବଡ଼ମାଲ ଗାଁର ସ୍କୁଲରେ କେନ୍ତା ସରସ୍ୱତୀ ପୂଜା ହଉଛେ, ଆପଣମାନକେ ମୁଇଁ ବୁଲେଇକି ନେବି। ଆଉ ଚାଲୁନ୍, କଣ୍ଟିନ୍ୟୁ ମୋର୍ ଭିଡ଼ିଓକେ କରିଥାଉନ୍ ଆପଣମାନେ, ଆଉ ଦେଖାବି ଆପଣମାନକେ କେନ୍ତା ସରସ୍ୱତୀ ପୂଜା ହଉଛେ ଯେ। ଯିମା ଆମେ ସ୍କୁଲକେ, ଆପଣମାନକେ ମୁଇଁ ବୁଲେଇକି ନଉଛେଁ। ଚାଲ ତ, ଆମର ଗାଁ ଖୁଲିଟାକେ ମୁଇଁ ଆପଣମାନକେ ଦେଖେଇ ଦଉଛେଁ କେନ୍ତା ଅଛେ। ଆଜ୍ ତ 26 ଜାନୁଆରୀ ଗଣତନ୍ତ୍ର ଦିବସ, ଆଉ ଆଜ୍ ସରସ୍ୱତୀ ପୂଜା ବି ଏ କହୁନ୍। ଆଉ ଏଟା ଯେତେ ମା'ଗୁରା ଆସିକରି ଇଟା ପନିପରିବା କାଟୁଛନ୍, ଆଉ ଇଟା ଅଟା ବେଲା ହଉଛେ, ପୁରୀ ତରକାରୀ ହେବା। ଆଉ ଯେତେ ମା'ଗୁରା ଏଟା ଆସିକରି ଇଟା ଛୁଆମାନର୍ ଲାଗି ଖାନା ପିନା ତିଆର୍ କରୁଛନ୍। ଆଉ ଇଟା ହର୍ ବରଷ୍ ଆମର୍ ଗାଁରେ ଏନ୍ତା ହେସି, ସରସ୍ୱତୀ ପୂଜାଥି ଯେତେ ମା'ଗୁରା ଆସିକରି ଇଟା ସବୁ ଖାନା ପିନା ତିଆର୍ କରିକରି ଛୁଆମାନକେ ଦେସନ୍। ଏଇଟା ଆମର୍ ଗାଁର ଗଉଁଟି ନାଚ୍, କାଣା କିଏ କହୁଛନ୍। ଆଉ ଆମେ ଇନେ ପନିପରିବା କାଟୁଛୁଁ, ଛୁଆମାନଙ୍କର୍ ଲାଗି ପୁରୀ ତରକାରୀ କରବାର୍ ଲାଗି। ଆଉ ପୂଜା ତ ଆରମ୍ଭ ନୁହେଁ। ଜାନୁଆରୀ 26 ତାରିଖ ଗଣତନ୍ତ୍ର ଦିବସ, ବୁଝିଲୁ? ହେଲେ ଆଜି ଫେର୍ ସରସ୍ୱତୀ ପୂଜା ଏ। ମନ୍ଦିର୍ ନେ ଆମେ ସ୍କୁଲ ଭିତରକେ ଆଇଛୁଁ, ସମସ୍ତେ ଯାକର ଆମର୍ ପଡ଼ାର। ଆଉ ଇନେ ପନିପରିବା କାଟୁଛୁଁ, ପୁରୀ ତରକାରୀ କରମୁ। ବଡ଼ମାଲ ଗାଁ, ସୁନ୍ଦରଗଡ଼, ସବଡେଗା ଥାନା, ଇଏ ବ୍ଲକ, କରମଡିହି ପଞ୍ଚାୟତ। ଆଉ ଇନେ ଆସିକରି କଟା ବଛା କରୁଛୁଁ, ଛୁଆମାନକୁ ପୁରୀ ତରକାରୀ କରି କରି ଖାଇବାର୍‌କେ ଦେମୁ। ଆଉ 12-1 ବଜେ ପୂଜା କରମୁ। ଯେତେ ମା'ଗୁରା, ଯେତେ ମା'ମାନେ ସମସ୍ତେ ଅଛନ୍। ମୁଇଁ ଧରିକରି ଆଇବି, ଆଜ୍ ଗୀତ୍ ଗୁଟେ ଗାଇଦେବି। ଆଉ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ। ଆଉ ଭଲ୍ ଲାଗବା କଥାଟା ବେଲେ ଲାଇକ୍ କରବେ, ସେୟାର କରବେ। ଆଉ ସବସ୍କ୍ରାଇବ୍ ମାରିଦେବେ। ଆଉ ସବସ୍କ୍ରାଇବ୍ ମାରିଦେବେ। ଆଉ ଗୀତ ଗୁଟେ ବି ଶୁନି ପକଉଁ। ଗୌରହରି ରେ ମତେ ମା ମା ବୋଲି କିଏ ଡାକିବ, କିଏ ଡାକିବ? ଗୌରହରି ରେ କଳ ଶୂନ୍ୟ କରି ଯେବେ ଯିବୁ ଚାଲି, କଳ ଶୂନ୍ୟ କରି ଯେବେ ଯିବୁ ଚାଲି, ସର ଲବଣୀ ମୋ କିଏ ଖାଇବ? ଗୌରହରି ରେ ପୁତ୍ର ଜନ୍ମ କରିଥିଲି, ପୁତ୍ର ଜନ୍ମ କରିଥିଲି, ସଂସାରୁ ତରିବି ବୋଲି। ବୃକ୍ଷକୁ ଓବାରି ମୂଳ କାଟିଦେଲୁ, ବୃକ୍ଷକୁ ଓବାରି ମୂଳ କାଟିଦେଲୁ, କେଉଁ ଯଶବାନା ତୋର ରହିବ? ଗୌରହରି ରେ ମତେ ମା ମା ବୋଲି କିଏ ଡାକିବ? ଗୌରହରି ରେ ପୁତ୍ର ଜନ୍ମ କରିଥିଲି, ସଂସାରୁ ତରିବି ବୋଲି। ବୃକ୍ଷକୁ ଓବାରି ଏ ତମର ମୁହଁ ଗୁରାକେ ତ ନି ଦେଖାଅ। ଏଗୁରାକେ ଦେଖାଅ। ମତେ ଆଉ ଟିକେ ଦେ ତ। ଦେଖ, ଆମର ଗାଁରେ ସରସ୍ୱତୀ ପୂଜା ହଉଛି। ଆଉ ଇଟା ଆମର ପୁଡ଼ି ଛନା ହେଇଛେ। ଇଏ କରଲେ ବୁଝି କରି ଯିମା। ଆଉ ଏଇଟା ଆମର ଦିଦିମାନେ କେନ୍ତା ଖାଉଛନ୍ ଦେଖ। ଏଇଟା ଦିଅ, ନଡ଼ିଆ ଦିଅ, ମୁଁ ଖାଇଯିବି। ନଡ଼ିଆ ନେଇ ଦିଅ, ନଡ଼ିଆ ମୁଁ ଖାଇବି। ଆଉ ମୋର୍ ଭିଡିଓକେ ମୁଇଁ ଇନେ ଏଣ୍ଡ କରୁଛେଁ। Bye bye.